ହ୍ୟାଲୋ ଏଭ୍ରିୱାନ୍, ଦେବାଞ୍ଜଳି କୁକିଂ ଚ୍ୟାନେଲ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ସାଙ୍ଗମାନେ, ଏଇଟା ମୁଇଁ ଆଉ ମୋର୍ ମା, ମୋର୍ ପୁଅ କରି ବାହାରି ଗଲୁ ପାତଲ ଗଙ୍ଗାକେ। ମୋର୍ ମାମୁଁ ପୁଅ ଦୁଇଟା, ମୋର୍ ଭାଇମାନଙ୍କର ବ୍ରତ ହଉଛେ, ତ ଆମେ ସେଠିକେ ସକାଳୁ ପୁରା ବାହାରି ଗଲୁ। ଆଉ ମୋର୍ ହଜବେଣ୍ଡ ନେଇ ଯାଇନା, ତାଙ୍କର ଟିକେ କାମ ଥିଲା, ଆଉ ସେ ବାହାରକେ ଯାଇଥିଲେ, ସେଥିର୍ଲାଗି ଆମେ ଦୁଇ ମା ଝିଅ ଏକା ମୋର୍ ଛୁଆକେ ଧରିକରି ଆମେ ଏଇଟା ଯାଉଛୁ। ଦେଖନ୍, ଆପଣମାନେ ପାତଲଗଙ୍ଗା ଯଦି ନେଇ ଦେଖବାର୍ ତାଲି ବୋଇଲେ ନିହାତି ଥରେ ଯାଉନ୍, ଯଦି ଆପଣ ପଶ୍ଚିମ ଓଡ଼ିଶାରେ ଅଛନ୍। ନୂଆପଡ଼ା ଜିଲ୍ଲା ବୋଡ଼େନ ଥାନା ଅନ୍ତର୍ଗତ ଏ ପାଖାପାଖି ଏକା ଏ ପାତାଳ ଗଙ୍ଗା ଜାଗାଟେ ଅଛେ। ବହୁତ ବଢ଼ିଆ ଜାଗାଟେ। ଦେଖନ୍, କେତେ ପୁରା ନେଚୁରାଲି ବହୁତ ସୁନ୍ଦର ଲାଗ୍ସି, ପୁରା ଜଙ୍ଗଲ ଭିତରେ ଏକା। ଆଉ ସେଠି ଟିକେ ଟାୱାର ବି ନେଇ ପାଏ, ନେଟୱାର୍କ। ତ ଦେଖନ୍, କେତେ ବଢ଼ିଆ ଜାଗା। ଚାଲନ୍, ଆପଣମାନକେ ସମସ୍ତଙ୍କେ ଦେଖାବି ସେ ଜାଗାଟା। ଆଉ ଯଦି ଆପଣମାନେ ନେଇ ଯାଇ ପାରବାର୍ ବୋଇଲେ ବି ଏଇ ଭିଡ଼ିଓ ମାଧ୍ୟମରେ ଦେଖିପାରବେ, ବହୁତ ବଢ଼ିଆ ଜାଗାଟେ। ତ ଆମେ ପୁରା ଏଇଟା ସକାଳୁ ସକାଳୁ ବାହାରି ଗଲୁ ଦୁଇ ମା ଝିଅ। ଏଟା ଦେଖନ୍ ତାର୍ ଗେଟ୍। ଆଉ ଯେହେତୁ ସକାଳୁ ଗୁଟେ ଦିନରେ ଏକା ମନ୍ଦିରରେ କରାହଉଛେ, ସେଥିର୍ଲାଗି ଆମେ ପୁରା ସକାଳୁ ଏକା ଗଲୁ। ମୋର୍ ମାମୁର୍ ଦେହ ଟିକେ ଠିକ୍ ନାଇଁ ନା, ସେଥିର୍ଲାଗି ମନ୍ଦିରରେ ଏକା କରାହେଲା। ଇଠାରୁ ଦେଖନ୍, ସେ ଜାଗାଟା ଷ୍ଟାର୍ଟ ହେଇଗଲା। ବହୁତ ସାରା ମନ୍ଦିର ଇ ପାତାଳଗଙ୍ଗା ପାଖାପାଖି ଅଛେ। ଏଟା ଦେଖନ୍, ରାଧାକୃଷ୍ଣ ମନ୍ଦିରରେ ମୋର୍ ଭାଇ ଦୁଇଟାର ବ୍ରତ ଚାଲିଛେ। ଆଉ ଆମେ ଆସ୍ଲା ବେଲକେ ଷ୍ଟାର୍ଟ ହେଇଯାଇଥିଲା ନା କାମ୍, କାହିଁକିନା ଗୋଟେ ଦିନ ଏକା କରାହେଲା, 2 ଦିନର କାମ୍ ଗୋଟେ ଦିନେ କରାହେଲା, ସେଥିର୍ଲାଗି ପୁରା ଶୀଘ୍ର ଏକା ଷ୍ଟାର୍ଟ ହେଇଗଲା। ଆଉ ଆମେ ଆଗ ସକାଳୁ ସକାଳୁ ପହଞ୍ଚି ଯାଇଥିଲୁ। ଆଉ ଆମର୍ ମାମୁଁ ଘରିଆ ଲୋକମାନେ ବି ନେଇ ଆସ୍ବାର୍ ତାଲି, ଅଧା ଅଧା ଆଇସଛନ୍। ମାମୁଁ ଘରର୍ ଗୋଟେ ଅଲଗା ମଜା ହିଁ ଥିସି ମାମୁଁ ଘର୍ କାମରେ ଯିବାଟା। ଆଉ ବହୁତ ଖୁସି, ସ୍ପେଶାଲି ମା ତ ବହୁତ ଖୁସି ଥିଲେ, କାହିଁକିନା ଇ ବ୍ରତ ଘରେ ମାମୁଁର୍ ଯେତ୍କି କାମ୍ ଏ, ତାପରେ ପିଉସିର୍ ବି ହେତ୍କି କାମ୍ ଥିସି, ତ ବହୁତ ଖୁସି ମୋର୍ ମା। ଆଜି ଦୁଇଟା ତାଙ୍କର ଭଞ୍ଜାମାନକେ ଏଇଟା କରବେ ବ୍ରତ ବୋଲିକରି। ଦେଖନ୍, ଏଇଟା କ୍ଷୀର ପିଆ ହଉଛେ ମୋର୍ ଛୋଟ ଛୋଟ ଦୁଇଟା ଭାଇମାନକେ। ଆଉ ଆମର୍ ବ୍ରାହ୍ମଣମାନଙ୍କର 10ଟା କାର୍ଯ୍ୟ କରାହେସି, ପୁରା ଜନ୍ମରୁ ନାଇଁ, ମା ବାପାର ବାହାଘର ଠାରୁ ଆରମ୍ଭ ହେସି, ପୁରା ପଇତା ଧାରଣ କରବାର୍ ପର୍ଯ୍ୟନ୍ତ। ତ ଏଇଟା କ୍ଷୀର ଖୁଆ ହଉଛେ, ଜନ୍ମ ହେଇ ସାରଲା ପରେ କ୍ଷୀର ଖୁଆ ହେବା। ଏଇଟା ମୋର୍ ମା ଦେଖନ୍, ପିଉସୀମାନଙ୍କର କାମ୍ ଏଇଟା କଜଳ ଲଗା ହେସି। ତ ମୋର୍ ମା ଏଇଟା କଜଳ ଆଣିଥିଲେ ନିଜ ଇଏରୁ ଏକା, ଆରୁ କଜଳ ଲଗାବେ ଏଇଟା। ଆଉ କଜଲ ଲଗାଲା ବେଲକେ ମୋର୍ ମା କେତେ ଖୁସି ଅଛନ୍ ଦେଖନ୍। ପୁରା ଛୋଟ ଛୋଟ ଛୁଆମାନକେ ଲଗାଲା ପରେ ଆମର୍ ଭାଇମାନେ ବି ପୁରା ଖୁସି ହେଇଯାଉଛନ୍ ଦେଖନ୍। କଜଲ ଲଗେଇ ହେଇକରି ସେମାନକେ ବି ତାଙ୍କର୍ ଛୋଟ ଦିନର୍ ୟାଦ୍ ଆସି ଯାଉଛେ। ଆଉ ଏଟା ସମସ୍ତେ ତ କଜଲ ନାଇଁ ଲଗାନ୍, ଖାଲି କ୍ଷୀର ପିଆସନ୍ ସବୁ ଲୋକ୍। ଆରୁ କଜଲ ପିଉସୀ ଏକା ଲଗାସନ୍, ଯେତେଟା ପିଉସୀ ଥିବେ ସେତେଟା ଲଗାବେ। ଆଉ ଦେଖନ୍, କେତେ ଖୁସି ହେଇଯାଉଛେ ମୋର୍ ଭାଇ ପୁରା କଜଲ ଲଗେଇ କରି। ତାପରେ ମୋର୍ ମା ଦୁଇ ଜଣଙ୍କର୍ ଲାଗି ପ୍ୟାଣ୍ଟ ସାର୍ଟ କପଡ଼ା ଗୁଟେ ଗୁଟେ ଆଣିଥିଲେ, ତ ସେଟା ଏଟା ଦେଇ ଦଉଛନ୍। ତାର୍ ପରେ ବି ମୋର୍ ମାର୍ କାମ୍ ଆଉ ନେଇ ସରବାର୍ ତାଲି, ମାନେ ପିଉସୀର୍ କାମ୍ ଆଉ ନେଇ ସରବାର୍ ତାଲି। ବାଲ୍ ଯୋ ଏଟା ଚୁଟି ଯେନ୍ଟା କଟା ହେସି, ସେଟା ପିଉସୀ ମାନେ ହାତେ ଛିନସନ୍ ଆର୍ ତାପରେ ଯାଇକରି ତାଙ୍କର୍ କାମ୍ ସରସି। ଏଇଟା ଦେଖନ୍, ମୋର୍ ମାଇଁ ମୋର୍ ମାକେ ଗୁଟେ ଥାଳି ଦେଇଛନ୍ କଳା ଲଗା ଲାଗି। ଆଉ ଏଇଟା ଦେସନ୍ ନା, ଯିଏ ଯେନ୍ତା ଯାର୍ ହିସାବେ ଯିଏ ଯେନ୍ତା ଦେସି। ମୋର୍ ମା ଦେଖନ୍, ଥାଳି ପାଇକରି କେତେ ଖୁସି। ତାପରେ ଏଇଟା ଚୁଟି କଟା ହଉଛେ, ବାଲ୍ କଟା, ବାଲ୍ ଛିନବେ ମୋର୍ ମା। ଆଉ ସେଥିର୍ଲାଗି ମୋର୍ ମାମୁଁ ଘର୍ ସମ୍ବଲପୁରୀ ଶାଢ଼ୀ ଗୁଟେ ବି ଦେଇଛନ୍ ମୋର୍ ମାକେ। ଦେଖିପାରୁଥିବେ, ମୋର୍ ମା କେତେ ଖୁସି ହେଇଯାଉଛନ୍ ବାଲ୍ ଛିନି କରି। ଆଉ ମୋର୍ ମାଙ୍କର ପାଞ୍ଚଟା ଭାଇ, ତ ସମସ୍ତଙ୍କର ଛୁଆ ଗୁଟେ ଗୁଟେ। ମୋର୍ ବଡ଼ ମାମୁଁ ତ ନେଇନା, ଆଉ ମୋର୍ ଇ ଦୁଇଟା ଭାଇଟା ଏକା ଆଗ କରାହେଲା। ତ ଦୁଇ ଜଣ ପୁରା ଖୁସି ଯାଉଛନ୍ ବାଲ୍ କାଟିକରି, ଏବେ ନାଣ୍ଡୋ ନାଣ୍ଡୋ ଦିଶବେ ଦୁଇ ଜଣ। ତାପରେ ମୋର୍ ମା ଇ ବାଲ୍କେ ଛିନି କରି ପାତଲ ଗଙ୍ଗାରେ ଏକା ଯାଇକରି ଭସେଇ ଦେବେ। ଆପଣମାନକେ ଦେଖାବି ମୁଇଁ ସେନର୍ ସିନ୍ ବି। ଏବେ ଦେଖନ୍, ଇଟା ହେଲା ପାତଲ ଗଙ୍ଗା। ଜୟ ମା ପାତଲ ଗଙ୍ଗା। ଦେଖନ୍, ଆଉ ଆଗ ତ ବହୁତ ବଢ଼ିଆ ବ୍ୟବସ୍ଥା ଥିଲା, ଏ ଭିତରକେ ସମସ୍ତେ ଗାଧେଇ ବି ପାରୁଥିଲେ। ବାକି ଆଉ ଏବେ ତ ଗାଧବାର୍ ଲାଗି ମନା କରାହଉଛେ, ଆଉ ବହୁତ ବଢ଼ିଆ ସୁବିଧା ବି କରାହେଲାନା, ଚାରିଆଡ଼େ ପୁରା ବାଉଣ୍ଡ୍ରି ଲଗେଇକରି। ଆଉ ଏଠିର ପାଣି ପୁରା ନିର୍ମଳ, ପୁରା ଦେଖିପାରୁଥିବେ କେତେ ବଢ଼ିଆ କ୍ଲିନ୍ ପାଣି। ଆଉ ସମସ୍ତେ ଏନର୍ ପାଣି ନେଇକରି ୟୁଜ୍ ବି କରିପାରସନ୍। ଏଠି ଦେଖନ୍, ମୋର୍ ମା ଆଉ ମୋର୍ ବଡ଼ମା ଗୁଟେ ଯାଇଛନ୍ ଏଟା ପାତଲ ଗଙ୍ଗାକେ ଦର୍ଶନ ଲାଗି, ଆଉ ଟିକେ ପାଣି ଛୁଇଁବା ଲାଗି ମତେ ବି ଆସ ଆସ କହୁଛନ୍। ଦେଖନ୍, ଆ ବୋଲିକରି ମୋର୍ ମା ଦୁଇଥର ଡାକଲେ ନା। ମତେ ଟିକେ ଖସଡ଼ା ଅଛେ ତ ଟିକେ ଡର୍ ଲାଗ୍ସି। ତ ତାପରେ ବି ମୁଇଁ ଟିକେ ଗଲି ମୋର୍ ମାର୍ କଥାକେ ଶୁଣିକରି, ମାନିକରି। ମୁଇଁ ଖୁବ୍ ଆଜ୍ଞାକାରୀ ଝିଅ କିନି, ହେଥିର୍ ଲାଗି। ଦେଖନ୍, ମୋର୍ ମା ଏନ୍ତା କରି ପୂଜା କରୁଛନ୍ ଏଇଟା। ତାପରେ ଆ ଆ ବୋଲିକରି କହେଲାକେ ମୁଇଁ ଟିକେ ଏଇଟା ତଳକେ ଓହ୍ଲାଲି। ଦେଖନ୍, ଇ ପାଖ୍କେ ଏକା ଆ ବୋଲି ମୋର୍ ମା କହୁଛନ୍। ଆପଣମାନେ ବି ଯଦି ନେଇ ଯିବାର ବଏଲେ ଯନ୍, ବଢ଼ିଆ ଲାଗ୍ବା ଦେଖିବେ ପାତଲ ଗଙ୍ଗାକେ। ତାପରେ ମୁଇଁ ଟିକେ ପାଦ୍ ମାଡ଼ଲି ଆରୁ ମାକେ ଟିକେ ଜୁହାର୍ କଲି। ଏଟା ଦେଖନ୍, ବହୁତ ସାରା ମନ୍ଦିର୍ ଇ ପାତଲ ଗଙ୍ଗାରେ ଅଛେ, ବହୁତ ପ୍ରକାର ଶିବ ମନ୍ଦିର୍, ଗାୟତ୍ରୀ ମନ୍ଦିର୍ ଆଉ ମାଙ୍କର ମନ୍ଦିର୍ ବି ଅଛେ। ଟାଉନ୍ ବଜାର ବହୁତ ବଢ଼ିଆ। ଏଠି ଦେଖନ୍, ମାମୁଁ ଘରିଆ ଲୋକମାନଙ୍କର ସାଙ୍ଗେ। ଏଇଟା ମୋର୍ ଭାଉଜ, ସୁନ୍ଦରୀ ଭାଉଜ, ଏଇଟା ମୋର୍ ଦାଦା ଆର୍ ମୋର୍ ଝିଅ ଏଇଟା। ତାପରେ ଏଇଟା ମୋର୍ ପୁଅକେ ଦେଖୁନ୍। ସବୁ ବହୁତ ବଢ଼ିଆ ମିଶିକରି ବହୁତ ଭଲ୍ ଲାଗଲା ଗଲାକେ। ମୋର୍ ଭାଉଜ ବେଗ୍ ଧରିଛନ୍ ପୁରା, କାଣା କାଣା କିଣିଦେବି ବୋଲିକରି ଯେ ତ ମୁଇଁ ପୁରା ଖୁସ୍ ନା। ତାପରେ ଏଇଟା ପଇତା ପଡ଼ି ସାରଲା ପରେ ଭିକ୍ଷା ମଗା ହେସି, ମାନେ ଆଗ କାଳରେ ତ ଭିକ୍ଷା ମାଗିକରି ଏଇଟା ପୁରା ଗୁରୁକୁଲକେ ଯାଉଥିଲେ। ଆମର ବ୍ରାହ୍ମଣମାନଙ୍କର ଏଇଟା ଗୋଟେ ନିୟମ। ଆଉ ତାପରେ ଏଇଟା ସମସ୍ତେ ଭିକ୍ଷା ଦେବେ ବନ୍ଦେଇ କରି। ତ ମୋର୍ ମା ଦୁଇଟା ଚେନ୍ ଆଣିଥିଲେ ମୋର୍ ଭାଇମାନକେ ପିନ୍ଧାବାର୍ ଲାଗି, ତ ସେମାନକେ ପିନ୍ଧେଇ ଦଉଛନ୍। ଆଉ ଏଇ ଟାଇମ୍‌ରେ ମୋର୍ ମାଇଁମାନଙ୍କର ଭାଇମାନେ ଆମ୍ମାକେ ଏଇଟା ମଜାକ କରୁଛନ୍ ବେଶୀ। ଏଇଟା ଆମ୍ମା ବି ଖୁସି କରି ପୁରା ପିନ୍ଧେଇ ଦଉଛନ୍। ଆଉ ସବୁ ସରଲା ପରେ ସବୁ ମାମୁଁ ଘରିଆ ଲୋକମାନଙ୍କର ସାଙ୍ଗେ ମିଶିକରି ଆମେ ଏଇଟା ବାହାରି ଗଲୁ ଆଉ ଥରେ ଘରକେ। ବହୁତ ବଢ଼ିଆ ଲାଗଲା। ଆଉ ଆଶା କରୁଛେଁ ଆପଣମାନେ ବି ଏଇ ଭିଡ଼ିଓକେ ପସନ୍ଦ କରବେ। ଆଉ ଆପଣମାନଙ୍କର ଲାଗି ସମ୍ବଲପୁରୀ ଭାଷାରେ ମୁଇଁ ଭ୍ଲଗ୍ ବନାବାକେ ଯଦି ଆପଣମାନେ ଭଲ୍ ପାଇବେ, ତାହେଲେ ମୁଇଁ ଆହୁରି ଭ୍ଲଗ୍ ବନାବି। ଦେଖୁନ୍, ଏଇଟା ମୋର୍ ହ୍ୟାଣ୍ଡସମ୍ ଅଜା। ଆଉ ସମସ୍ତଙ୍କର ସାଙ୍ଗେ ଫଟୋ ହେଇକରି ପଳେଇ ଆସଲୁ। Thank you, thank you for watching.